ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସୁଆଦିଆ ଆଲୁ ସୁଜିର ଇ ପୁରୀର ରେସିପି। ଆପଣମାନେ ଇ ପୁରୀର ରେସିପିକେ ବ୍ରେକଫାଷ୍ଟ, ଲଞ୍ଚ, ଡିନରରେ ବି ଆପଣମାନେ ବନେଇକି ଏନ୍ଜୟ କରିପାରବେ। ଆପଣମାନେ ଇ ଆଲୁ ଆଉ ସୁଜିର ପୁରୀ ଥରେ ବନାଲେ ଆପଣମାନକେ ସବୁଦିନ ବନାବାର୍କେ ଇଚ୍ଛା ହେବା। ତ ଚାଲୁନ୍, ଆପଣମାନେ ବି ଏନ୍ତା ସୁଆଦିଆ ଫୁଲକା ଫୁଲକା ଆଲୁ ସୁଜିର ପୁରୀ ବନାବାର୍କେ ଯଦି ଚାହୁଁଛନ୍, ତାହେଲେ ଭିଡ଼ିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଜିର ଏଇ ରେସିପି ଯଦି ଆପଣମାନକେ ଟିକେ ବି ପସନ୍ଦ ହେଲେ ଲାଇକ୍, ସେୟାର ତ ନିହାତି କରବେ। ତ ଏବେ ଡେରି ନାଇଁ କରିକି ଆଜିର ଏଇ ନରମ ନରମ ସୁଆଦିଆ ଆଲୁ ସୁଜି ପୁରୀର ଏଇ ରେସିପି ଷ୍ଟାର୍ଟ କର୍ମା। ତ ଇନେ ଗୁଟେ ମିକ୍ସିଂ ବାଉଲ ନେଇଯାଇଛେଁ, ଆଉ ଏଇ ବାଉଲରେ ମୁଇଁ ସୁଜି ଆଡ଼୍ କରି ଦଉଛେଁ। ଆପଣମାନକେ ମୁଇଁ ଇନେ କହି ଦଉଛେଁ, ଛୋଟ ଦାନା ବାଲା ସୁଜି ମୁଇଁ ୟୁଜ୍ କରୁଛେଁ, ଆଉ ଏଇ ରେସିପି ଲାଗି ଆପଣମାନେ ଛୋଟ ଦାନା ବାଲା ସୁଜି ୟୁଜ୍ କରବେ। ଯଦି ବଡ଼ ଦାନା ବାଲା ସୁଜି ଅଛେ, ତାହେଲେ ଆପଣମାନେ ବ୍ଲେଣ୍ଡର ଜାର୍ରେ ଭର୍ତ୍ତି କରିକି ଟିକେ ଆପଣମାନେ ଗ୍ରାଇଣ୍ଡ କରିକି ୟୁଜ୍ କରିପାରବେ। ତାର ସାଙ୍ଗେ ଇନେ ମୁଇଁ ଟିକେ ଛୋଟ ଚାମଚରେ ଚିନି ଆଡ଼୍ କରି ଦଉଛେଁ। ଛୋଟ ଚାମଚରେ ଟିକେ ଆପଣମାନେ ବି ଏନ୍ତା ଚିନି ଆଡ଼୍ କରିଦେବେ, ପୁରୀ ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗବା। ଚିନି ଆଡ଼୍ କରି ସାରିଲା ପରେ ଇନେ 1 କପ୍ ପାଖାପାଖି ମୁଇଁ ଉଷୁମ କ୍ଷୀର ଆଡ଼୍ କରି ଦଉଛେଁ। କ୍ଷୀର ଜାଗାରେ ଆପଣମାନେ ଉଷୁମ ପାଏନ୍ ବି ୟୁଜ୍ କରିପାରବେ। ଆଉ ମନେ ରଖବେ, କେନ୍ସି ବି କପ୍, ଗିନା, ଗିଲାସ ଆପଣମାନେ ସେଟ୍ କରିକି ୟୁଜ୍ କରିପାରବେ। ଆଉ ଇନେ ମୁଇଁ ଆପଣମାନକେ ଆଉ ଥରେ କହି ଦଉଛେଁ, 1 କପ୍ ସୁଜି ଲାଗି ମୁଇଁ 1 କପ୍ ମିଲ୍କ ଆଡ଼୍ କରି ଦଉଛେଁ। ମିଲ୍କ ଆଡ଼୍ କରି ସାରିଲା ପରେ ଆମେ ସ୍ପୁନ୍ ସାହାଯ୍ୟରେ ଭଲ୍ କରି ସବୁ ଜିନିଷକେ ମିଶେଇ ଦେମା। ଭଲସେ ମିଶେଇ ଦେଇ ସାରିଲା ପରେ ଆମେ କଭର କରିକି ରେଷ୍ଟ ଲାଗି ଛାଡ଼ିଦେମା 5ରୁ 10 ମିନିଟ୍ ପାଖାପାଖି। 10 ମିନିଟ୍ ପାଖାପାଖି ହେଇଯାଇଛେ। କଭର ଖୋଲିକି ଇନେ ଆପଣମାନକେ ମୁଇଁ ଦେଖେଇ ଦଉଛେଁ, ଆଉ ବହୁତ ଭଲ ଭାବରେ ସୁଜିଟା ସେଟ୍ ହେଇଯାଇଛେ। ତ ଚାଲୁନ୍, ଏଇ ସୁଜିର ମିକ୍ସଚରକେ ଆମେ ସାଇଡ୍ କରିକି ରଖିଦେମା। ଆଉ ଏଇ ସାଇଡ୍ରେ ମୁଇଁ ଆଉ ଗୋଟେ ମିକ୍ସିଂ ବାଉଲ ନେଇଯାଇଛେଁ, ଆଉ ଇ ବାଉଲରେ ମୁଇଁ 1 କପ୍ ଭର୍ତ୍ତି କରିକି ଅଟା ଆଡ଼୍ କରି ଦଉଛେଁ। ଅଟା ଦେଇ ସାରିଲା ପରେ ଇନେ ମୁଇଁ ଦେଇ ଦଉଛେଁ ସିଝା ଆଳୁ। ସିଝା ଆଳୁକେ ମୁଇଁ ଗ୍ରେଟ୍ କରିକି ନେଇଯାଇଛେଁ। ଦୁଇଟା ଆଳୁକେ ମୁଇଁ ସିଝେଇକି ତାର ଚୁପା ବାହାର କରି ଦେଇଥିଲି, ଆଉ ଆଳୁକେ ମୁଇଁ ଗ୍ରେଟ୍ କରିକି ନେଇଯାଇଥିଲି। ଆଉ ମନେ ରଖବେ, ଆପଣମାନେ ବି ଏଇ ଆଳୁକେ ଗ୍ରେଟ୍ କରିକି ୟୁଜ୍ କରବେ ଏଇ ରେସିପିରେ, ନହେଲେ ଆପଣମାନେ ଯଦି ଗ୍ରେଟ୍ ନାଇଁ କରବେ, ତାହେଲେ ଆଳୁର ତାର ଛୋଟ ଛୋଟ ପିସ୍ ସବୁ ରହିଯିବା, ତ ପୁରୀ ବେଲବାର୍କେ ଆପଣମାନକେ ପ୍ରୋବ୍ଲେମ୍ ହେବା। ତ ଆପଣମାନେ ବି ଆଳୁକେ ଏନ୍ତା ଗ୍ରେଟ୍ କରିକି ୟୁଜ୍ କରବେ। ସିଝା ଆଳୁ ଦେଇ ସାରିଲା ପରେ ଇନେ ମୁଇଁ ସୁଜିର ମିକ୍ସଚରଟା ଆଡ଼୍ କରି ଦଉଛେଁ। ସୁଜିର ଏଇ ମିକ୍ସଚରଟା ଆଡ଼୍ କରି ସାରିଲା ପରେ ଆମେ ସ୍ୱାଦ ଅନୁସାରେ ନୁନ୍ ଆଡ଼୍ କରିଦେମା। ନୁନ୍ ଦେଇ ସାରିଲା ପରେ ଇନେ ମୁଇଁ ଦେଇ ଦଉଛେଁ ଜିରା, ଛୋଟ ଚାମଚରେ ଅଧା ଚାମଚ ପାଖାପାଖି ଜିରା ଦେଇ ଦଉଛେଁ। ତାର ସାଙ୍ଗେ ଇନେ ମୁଇଁ ଦେଇ ଦଉଛେଁ ଆଜୱାଇନ, ଚିଲି ଫ୍ଲେକ୍ସ ଦେଇଦେମା ଅଧା ଚାମଚ। ତାର ସାଙ୍ଗେ ଇନେ ଦେଇ ଦଉଛେଁ କାଲଞ୍ଜି ଦେଇ ଦଉଛେଁ ଅଧା ଚାମଚ, କଳା ଜିରା। ବାସ୍, ଏତିକି ଜିନିଷ ଦେଇ ସାରିଲା ପରେ ଆମେ ବହୁତ ସାରା କଟା ଧନିଆ ପତ୍ର ଆଡ଼୍ କରିଦେମା। ଆଉ ଏଇ ଆଲୁ ଆଉ ସୁଜିର ପୁରୀରେ ଆପଣମାନେ ଏଇ ସବୁ ଜିନିଷ ନିହାତି ଭାବରେ ଆଡ଼୍ କରିବେ, ଖାଇବାର୍ ଲାଗି ବହୁତ ହି ସୁଆଦିଆ ଲାଗବା। ତ ଏଇ ସବୁ ଦେଇ ସାରିଲା ପରେ ଆମେ ଏବେ ଟିକେ ମିଶେଇ ଦେମା। ଚାମଚ ସାହାଯ୍ୟରେ ମିଶେଇ ଦେଇ ସାରିଲା ପରେ ଏବେ ଆମେ ହାତ ସାହାଯ୍ୟରେ ବହୁତ ଭଲ ଭାବରେ ଆମେ ପୁରାପୁରି ସଫ୍ଟ do ଆମେ ରେଡି କରିଦେମା। ତ ଦେଖିପାରୁଥିବେ, ଇନେ ପୁରାପୁରି ସଫ୍ଟ do ready ହେଇଯାଇଛେ। ତ ଆଉ ଟିକେ ମତେ ଇନେ ଅଟା ଦରକାର ପଡ଼ଲା, ତ ଆପଣମାନେ ବି ଏନ୍ତା ଅଟା ଟିକେ ଆଡ଼ଜଷ୍ଟ କରିପାରବେ। ଅଟା ଟିକେ ଟିକେ ଏନ୍ତା ଦେଇ ସାରିଲା ପରେ ଆଉ ଥରେ ମୁଇଁ ଭଲ କରି ମିଶେଇ ଦଉଛେଁ। ଆଉ ପୁରାପୁରି ଏବେ ରେଡି ହେଇଯାଇଛେ ପୁରାପୁରି ସଫ୍ଟ do. ତ ଏବେ ମୁଇଁ ଇନେ 1 ଚାମଚ ପାଖାପାଖି ତେଲ୍ ଦେଇ ଦଉଛେଁ। ତେଲ୍ ଦେଇ ସାରିଲା ପରେ ଆଉ ଥରେ ଭଲ କରି ଆମେ ଟିକେ ଏନ୍ତା ଉପରୁ ମିଶେଇ ଦେମା। ଏନ୍ତା ଟିକେ ଭଲ କରି ଆପଣମାନେ ଲଗେଇଦେବେ ତେଲ୍, ଆଉ କଭର କରିକି ଆମେ ଇ ଡୋକେ ସେଟ୍ ହେବାର୍ ଲାଗି ଛାଡ଼ିଦେମା 10 ମିନିଟ୍ ପାଖାପାଖି। 10ରୁ 15 ମିନିଟ୍ ପାଖାପାଖି ହେଇଯାଇଛେ। କଭର ଖୋଲିକି ଇନେ ମୁଇଁ ଆପଣମାନକେ ଡୋକେ ଦେଖେଇ ଦଉଛେଁ, ଆଉ ବହୁତ ଭଲ ଭାବରେ ସେଟ୍ ହେଇଯାଇଛେ ଆଉ ସଫ୍ଟ ବି ହେଇଯାଇଛେ। ତ ଆମେ ଆଉ ଥରେ ହାଲକା ହାତରେ ଆଉ ଟିକେ ଭଲ କରି ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଆପଣମାନେ ଯେନ୍ ସାଇଜର ପୁରୀ ବେଲବାର୍କେ ଚାହୁଁଛନ୍, ସେ ସାଇଜରେ ଆପଣମାନେ ଛୋଟ ଛୋଟ ଗୋଲ କରିକି ପୁରୀ ବେଲି ପାରବେ। ତ ଏବେ ଆମେ ପୁରୀ ବେଲବାର ପ୍ରୋସେସକେ ଆରମ୍ଭ କର୍ମା। ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ମୁଇଁ ଛୋଟ ଛୋଟ ସେପରେ ପୁରୀ ବେଲି ଦଉଛେଁ। ଆପଣମାନେ ଚାହିଁଲେ ମିଡିୟମ ସେପରେ ବି ପୁରୀ ବନେଇ ପାରବେ। ଆଉ ଏନ୍ତା ଆପଣମାନେ ପୁରୀ ବେଲବାର୍ ଲାଗି ଆପଣମାନେ ଟିକେ ଟିକେ ତେଲ୍ ୟୁଜ୍ କରବେ, ତ ପୁରୀ ବହୁତ ହି ବଢ଼ିଆ ସେପ୍‌ରେ ବେଲି ହେବା। ଆଉ ଆପଣମାନେ ଅଟା ବିଲକୁଲ ବି ୟୁଜ୍ ନାଇଁ କରବେ, ନହେଲେ ତେଲରେ ଆପଣମାନେ ପୁରୀ ଯେତେବେଲେ ଛାନବେ, ତାର୍ ଅଟା, ତାର୍ ଡଷ୍ଟଟା ରହିଯିବା ତେଲରେ, ବିଲକୁଲ ବି ଭଲ୍ ନାଇଁ ଦେଖାଯାଏ, ତେଲ୍ ପୁରାପୁରି ଖରାପ ହେଇଯିବା। ତ ଆପଣମାନେ କାଣା କରବେ, ଏନ୍ତା ପୁରୀ ବେଲବାର୍ ବେଲେ ଟିକେ ଟିକେ ଆପଣମାନେ ତେଲ୍ ୟୁଜ୍ କରବେ, ତ ବହୁତ ହି ବଢ଼ିଆ ପୁରୀ ବି ରେଡି ହେଇଯିବା। ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଗୁଟେ ପ୍ଲେଟ୍‌ରେ ମୁଇଁ ବହୁତ ସାରା ପୁରୀ ବେଲିକି ରେଡି କରିଦେଇଛେଁ। ଏନ୍ତା ସେମ୍ ପ୍ରୋସେସ୍‌ରେ ସବୁ ପୁରୀ ସବୁ ବେଲିକି ରେଡି କରିଦେବେ। ତ ଏବେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ ତେଲ୍ କଢ଼େଇ ମୁଇଁ ଗରମ ହେବା ଲାଗି ରଖିଦେଇଥିଲି। ଫ୍ଲେମ୍‌କେ ରଖିଦେଇଛେଁ ମିଡିୟମ୍ ଫ୍ଲେମ୍‌ରେ ଆଉ ତେଲ୍‌କେ ଆପଣମାନେ ଟିକେ ଭଲ୍ କରି ଗରମ ହେବା ଲାଗି ଛାଡ଼ିଦେବେ। ତ ଇନେ ପୁରା ଭଲ୍ କରି ତେଲ୍ ଗରମ ହେଇଯାଇଛେ। ତ ଏବେ ଆମେ କେୟାରଫୁଲି ଗୁଟେ ଗୁଟେ ପୁରୀ ସବୁ ଛାନବାର୍ ପ୍ରୋସେସ୍‌କେ ଆରମ୍ଭ କର୍ମା। ତ ଦେଖିପାରୁଥିବେ, ଗୁଟେ ପୁରୀ ମୁଇଁ ତେଲରେ ଡ୍ରପ୍ କରିଦେଇଛେଁ ଆଉ ଏନ୍ତା ଉଲ୍ଟା ପୁଲ୍ଟା କରିକି ଆମେ ଭଲ୍ କରି ଲାଇଟ୍ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଆମେ ପୁରୀ ସବୁ ଛାନିଦେମା। ତ ଇନେ ଦେଖିପାରୁଥିବେ, ଗୁଟେ ପୁରୀ ପୁରା ରେଡି ହେଇଯାଇଛେ ଆଉ ବହୁତ ହି ବଢ଼ିଆ ରେଡି ହେଇଛେ। ତ ଚାଲୁନ୍, ଆଉ ଗୁଟେ ବି ପୁରୀ ମୁଇଁ ତେଲରେ ଡ୍ରପ୍ କରିକି ଆପଣମାନକେ ଛାନିକି ଦେଖେଇ ଦଉଛେଁ। ତ ବହୁତ ହି ସୁନ୍ଦର ସଫ୍ଟ ଫୁଲକା ଫୁଲକା ଆଳୁ ସୁଜିରେ ପୁରୀ ରେଡି ହେଇଯାଇଛେ। ଏନ୍ତା ସେମ୍ ପ୍ରୋସେସ୍‌ରେ ସବୁ ପୁରୀ ଆମେ ଛାନିକି ରେଡି କରିଦେମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ସବୁ ପୁରୀ ଛାନିକି ମୁଇଁ ରେଡି କରିଦେଇଛେଁ। ବହୁତ ହି ଫୁଲକା ଫୁଲକା ସଫ୍ଟ ପୁରୀ ରେଡି ହେଇଛେ। ଆଳୁ ସୁଜିରେ ସୁଆଦିଆ ପୁରୀ ସାଙ୍ଗେ ମୁଇଁ ଚଟପଟା ସୁଆଦିଆ ଆଳୁ ତରକାରୀର ଇ ରେସିପି ସାଙ୍ଗେ ମୁଇଁ ସର୍ଭ କରିଛେଁ। ତ ଦେଖିପାରିଲେ ନା ଆପଣମାନେ ବି, ବହୁତ ହି କମ୍ ସମୟରେ ବହୁତ ହି ସୁଆଦିଆ ନରମ ନରମ ଫୁଲକା ଫୁଲକା ଆଳୁ ସୁଜିରେ ପୁରୀ ରେଡି ହେଇଯାଇଛି। ଆପଣମାନେ ବି ଇ ରେସିପିକେ ବ୍ରେକଫାଷ୍ଟ, ଲଞ୍ଚ, ଡିନରରେ ବି ବନେଇକି ଏନ୍ଜୟ କରିପାରବେ। ଚଟପଟା ଆଳୁ ତରକାରୀ ସାଙ୍ଗେ ଖାଇବାର ଲାଗି ବହୁତ ହି ବଢ଼ିଆ ଲାଗବା। ତ ଆପଣମାନେ ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଆଉ ଆଜିର ଏଇ ରେସିପି ଆପଣମାନକେ ଟିକେ ବି ଯଦି ପସନ୍ଦ ହେଇଥିଲେ ଲାଇକ୍, ସେୟାର ତ ନିହାତି କରବେ। ତ ଚାଲୁନ୍, ଆପଣମାନେ ବି ଜଲ୍ଦି ଜଲ୍ଦି ଯାଇକି ବନେଇକି ଏଇ ରେସିପି ଆପଣମାନେ ଏନ୍ଜୟ କରୁନ୍ ଗରମା ଗରମ। ଆଉ ଆଜିର ଏଇ ରେସିପି ଆପଣମାନକେ ପସନ୍ଦ ହଉଛେ ତାହେଲେ ନିହାତି ଭାବରେ କମେଣ୍ଟ କରବେ। ଚାଲୁନ୍, ମୁଇଁ ରହୁଛେ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.